ନମସ୍କାର, ଜୟ ମା ସମଲେଇ। ତ ଫ୍ୟାନ୍ସ ମାନେ, ଆଜିର ନୂଆ ଭିଡିଓରେ ଆପଣ ମାନଙ୍କୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ ହେବା ଯାଉଛେ, ତ ଭିଡିଓକେ ଲାଷ୍ଟ ତକ୍ ଦେଖିବେ, ସ୍କିପ୍ ନାଇଁ କରବେ। ତ ଫ୍ୟାନ୍ସ ମାନେ, ଆଜିର ଟପିକ ଯେନ୍ଟା ହେଲା କି ଆପଣ ମାନେ ଜାଣିଥିବେ, ଯେନ୍ଟା କି ଉମାକାନ୍ତ ବାରିକ। ତ ଉମାକାନ୍ତ ବାରିକ ଦାରେ ଯେତେ ତାକର ଫ୍ୟାନ୍ ଫଲୋଇଂ ଅଛନ୍, ସବେ ଗୁଟେ ଗୁଟେ କଥା କହେସନ୍ ଉମାକାନ୍ତ ବାରିକ ଦା କି। ତ ଏବେ ଗୁଟେ ତାକର ଫ୍ୟାନ୍ଟେ ଯେ କହିଛନ୍ କି ଟଙ୍କଧର ମହାକୁର, ଯେନ୍ଟା ଆପଣ ମାନେ ଜାଣିଥିବେ, ଆମର ସମ୍ବଲପୁରୀ ଇଣ୍ଡଷ୍ଟ୍ରି ତାମାନେ ଗୁଟେ କମେଡିଆନଟେ ଆଉ ବଢ଼ିଆ କମେଡି କରସନ୍। ତାକର କମେଡି ମାନେ ଆପଣ ମାନେ ଦେଖିଥିବେ, ମୁଇଁ ତ ଦେଖସି, ବହୁତ ବଢ଼ିଆ ଲାଗ୍ସି। ଆଉ ଉମାକାନ୍ତ ବାରିକ ଦା ଉପରେ ତାମାନେ କାଣା କହେସନ୍, ତ ଚାଲ ଗୁଟେ କ୍ଲିପଟେ ଦେଖୁଛେଁ, ଦେଖୁଁ ଉମାକାନ୍ତ ବାରିକ ଦା ଉପରେ କାଣା କହୁଛନ୍ ଟଙ୍କଧର ମହାକୁର। ଚାଲ ଭିଡିଓଟାକେ ଷ୍ଟାର୍ଟ କରମା। ଯେ ଆମର ଯେନ୍ ଭୂତ ଆଜ୍ଞା ଯେନ୍ ଆସବେ, ସେମାନଙ୍କୁ ପଚରାବେ ବୋଲି କହିଥିଲେ। ତମକୁ ତ ସଙ୍ଗ ମାନେ ପସନ୍ଦ ଲାଗୁଥିବା ନା? ହେଲେ ଇ ଯେନ୍ ସିଙ୍ଗର ମାନଙ୍କର ଭିତରୁ କେନ୍ ସିଙ୍ଗରକେ ଟିକେ ଭଲ୍ ଲାଗ୍ସି? ଆଉ ସମ୍ବଲପୁରୀରେ? ହଁ, ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ। ସମ୍ବଲପୁରୀରେ ବୋଇଲେ ଉମାକାନ୍ତ ବାରିକ। ଉମା ଦା? ଭଲ୍ ଲାଗ୍ସି। କାହିଁକି ଉମା ଗୁଟେ ଏନ୍ତା ସିଙ୍ଗରଟେ ଯେ ସେ ପୁରା ତୁମର ସ୍ୟାଡ୍ ଗୀତ ଶୁଣଲେ ବି କିନି ନାଚବ। ବିଲକୁଲ, ବିଲକୁଲ ଭାଇ। ଲୋକର ଫିଲିଙ୍ଗସ୍ ଅଛି, ସ୍ୟାଡ୍ ଗୀତକେ ବି ତୁମକୁ ନଚେଇ ଦେବା। ବୋଇଲେ ତମର ହେ ମଲା ପରେ ବି ସେ ଉମା ତାର ଏକା ଫ୍ୟାନ୍ ନିକା? ହଁ, ଜିଇଁ ଥିନେ ଯେ ବି ଉମା, ମରିଗଲା କେ ବି ଉମା। ହାୟ ରେ ଉମା। ହାୟ ରେ ଉମା, ହାୟ ରେ ଉମା। ନମସ୍କାର, ହାୟ ରେ ଉମା। ତ ଫ୍ୟାନ୍ସ ମାନେ, ଇଟା ଯେନ୍ଟା ଦେଖୁଥିନା କି ଟଙ୍କଧର ମହାକୁର ଯେନ୍ଟା କମେଡିଆନଟେ, ଉମାକାନ୍ତ ବାରିକ ଦା ଉପରେ କାଣା କହିଲେ ଶୁନଲେ ଆପଣ ମାନେ। ତ ଉମାକାନ୍ତ ବାରିକ ଦାର ବହୁତଟେ ଫ୍ୟାନ୍ ଫଲୋଇଂ ଅଛନ୍ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ। ଯେତେ କ୍ରିଏଟର ଆସୁଛନ୍, ଯେତେ ଆସୁଛନ୍ ନ୍ୟୁ ନ୍ୟୁ, ସବେ ଉମାକାନ୍ତ ବାରିକ ଦାର ବିଗ୍ ଫ୍ୟାନ୍ ଅଛନ୍। ତ ସମ୍ବଲପୁରୀ ଇଣ୍ଡଷ୍ଟ୍ରିରେ ପହେଲା ନାଁ ପଡ଼ସି, କେନ୍ଟା ତୁମର ଫେଭରେଟ୍ ସିଙ୍ଗର, କାହାକେ ଭଲ୍ ଲାଗ୍ସି ବୋଇଲେ, ଯେନ୍ଟା ଫାର୍ଷ୍ଟ ଆଏସି ଉମାକାନ୍ତ ବାରିକ ଦା। କାଏଁଥିର୍ ଲାଗି ଉମାକାନ୍ତ ବାରିକ ଦା ସବକର ଫେଭରେଟ୍ ହେ, ତାକର ସଙ୍ଗ ଗୁଟେ ହେନ୍ତା। ତ ଇଟା ଯେନ୍ଟା କହିଲେ ଟଙ୍କଧର ମହାକୁର, ତାକର ବିଗ୍ ଫ୍ୟାନ୍ଟେ ଟଙ୍କଧର ମହାକୁର। ଆଉ ଉମାକାନ୍ତ ବାରିକ ଦା ଉପରେ ଯେନ୍ଟା କହିଲେ କି ବଞ୍ଚି ଥିବାର ତକ୍ ବି ଉମା, ମୁଇଁ ମରିଗଲେ ବି ଉମାର ଗୀତ। ବୋଇଲେ ହାୟ ରେ ଉମା, ଲଭ୍ you Uma. ତ ଇଟା ଆପଣ ଯେନ୍ଟା କହିଲେ କି ଟଙ୍କଧର ମହାକୁର, ବହୁତ ଭଲ୍ ଲାଗଲା। ତ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ସିଓର କହେବେ। ତ ଫ୍ୟାନ୍ସ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓଟା ଯଦି ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଫ୍ୟାନ୍ସ ମାନେ, ଫେନ୍ ଆମେ ଭେଟମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।